ଜୁହାର, ଜୟ ମା ସମଲେଇ। ତ ଆଜି ଆଇଛୁଁ ଫେର୍ ଆମେ, ଯେନ୍ଟା କି ଇଟା ଲୋକେସନଟା କାଣା ମ୍ୟାଡମ୍ କେ? ସମ୍ବଲପୁର ସାକ୍ଷୀପଡ଼ା, ବ୍ୟାଙ୍କ କଲୋନୀ, କୁରିତଲା। ଜୁହାର। ଜୁହାର। ତ ଆଜିକା ଦେଖମା ସମ୍ବଲପୁରୀ ଶାଢ଼ୀ, ଆଉ ବହୁତ ହି ବଢ଼ିଆ କଲେକ୍ସନ ମାନେ ଅଛେ। ଦେଖୁଥିବେ କେତେ ବଢ଼ିଆ କଲେକ୍ସନ ମାନେ ଅଛେ, ସବୁଆଡ଼େ ଟିକେ ଦେଖିଦଉନ୍। ସବୁ ନ୍ୟୁ କଲେକ୍ସନ ଅଛି। ନ୍ୟୁ କଲେକ୍ସନ ମାନେ ସବୁ ଅଛି। ଇଆଡ଼େ ବି ଅଛି, ସବୁଆଡ଼େ ଗଦା ଗଦା ଅଛି। ଆଉ ଆମର ଗୋଡରେଜ ମାନଙ୍କୁ ବି ଅଛି ସବୁଆଡ଼େ। ତ ସବୁ ଭେରାଇଟି, ସବୁ କଲେକ୍ସନ। ଆଜିର ଭିଡିଓ ବହୁତ ଜବରଦସ୍ତ ହେବାର୍ କେ ଯାଉଛେ। ତ କଲେକ୍ସନ ମାନେ ବହୁତ ବଢ଼ିଆ ଅଛେ, ତ ଆପଣ ମାନଙ୍କର ଲାଗି। ଆଉ ପଇସାର କଥା ନାଇଁ କହୁନ୍, ପ୍ରାଇସ୍ ବହୁତ ହି ବଢ଼ିଆ ଅଛେ। ପୁରାପୁରି ହୋଲସେଲ ପ୍ରାଇସ୍ ଲାଗବା। ଆପଣ ମାନେ କେନ୍ସି ଜାଗାରେ ବି ଏତ୍କି ପ୍ରାଇସ୍ ରେ ନାଇଁ ମିଲି ପାରେ। ନାଇଁ ପାଇପାର। ତ ଯୋଉ ଦେଖମା ଶାଢ଼ୀ ମାନେ। ଠିକ୍। ଆଜି ତ ସବୁ ରେଞ୍ଜ ରେ ଦେଖାମା ମିଶା ଗୁଲା। ବାକି ଇହାଦେ ମୁଇଁ ପୁରାପୁରି ଟ୍ରେଡିସନାଲ ଜିନିଷ ମାନେ ଦେଖଉଛେଁ, ପୁରା ନୂଆ କଲେକ୍ସନ, ବ୍ଲାଉଜ ୱାର୍କ ବାଲା। ଆଚ୍ଛା। ଆରୁ ପହେଲାରୁ କେତେଟା ମୁଇଁ ଦେଖେଇ ଦଉଛେଁ ବ୍ଲାଉଜ ୱାର୍କ ବାଲା। ଫେର୍ ବି ଆଉର୍ ଅଛେ, ଆମର ପାଖେ ବହୁତ ଟିକେ ସାମାନ ଅଛେ। ବେଲେ ଲାଷ୍ଟ କେ ବି କେତେଟା ଦେଖାମା। ଠିକ୍ ଅଛେ। ଶାଢ଼ୀର ଦାମ ଟିକେ ବତାବେ? ହଁ, ଇଟା ଆସବା 8800 ଟଙ୍କାରେ ଆସବା। 8800। ଦେଖୁନ୍, ଗୋଲାପ ଫୁଲ ଅଛେ। ଇଟା ହଉଛି ପାଞ୍ଚଟା ବର୍ଡର ବାଲା ଅଛେ। ପାଞ୍ଚଟା ନା? ଗୋଲାପ ଫୁଲ ଅଛେ, ଆଉ ସିଂହ ଅଛେ, ଆଉ ଅରେଞ୍ଜ କଲର ରେ ଅଛେ, କଫି କମ୍ବିନେସନ। ଡିପ୍ ମେରୁନ୍ ଅଛେ, ଆର୍ ଦେଖୁନ୍ ତାର ବ୍ଲାଉଜ ୱାର୍କ ଅଛେ। କଲର ଗ୍ୟାରେଣ୍ଟି ଅଛେ। ଆଚ୍ଛା, ଆଚ୍ଛା। ଏ ଗୋଟେ ସପ୍ଟା ଡିଜାଇନ ରେ, ନୂଆ ଡିଜାଇନ ରେ। ହଁ, ଇଟା ସପ୍ଟା ଅଛେ। ତାର ବାଦ ରେ ଚଉଡ଼ା ବର୍ଡର ରେ ମାଛ ଅଛେ, ଦେଖୁନ୍। ଆଉ ଏନ୍ତା ଧାନପତ୍ରୀ ଟାଇପ ର ଦିଆ ହେଇଛେ। ତାର ଆଁଚଲ ଦେଖୁନ୍, ଆର୍ ତାର ବ୍ଲାଉଜ ୱାର୍କ ବି ଦେଖୁନ୍। ବଢ଼ିଆ ଅଛେ ମ୍ୟାଡମ୍, ବଢ଼ିଆ ଅଛେ। ପୁରା ମ୍ୟାଚିଂ ରେ ବନା ହେଇଛେ। ଇଟା 9700 ଟଙ୍କା ଆସବା। 9700। ହଁ। ତ ଆଜକା ହାଇ ରେଞ୍ଜ ରୁ ତଲକେ ଟିକେ ଦେଖମା ନା? ହଁ, ସବୁ ତଲକେ ବି ଅଛି। ଇଟା ଗୁଟେ ଦେଖୁନ୍, ବ୍ଲାଉଜ ୱାର୍କ ରେ। ଦେଖୁନ୍, ପୁରାପୁରି ମ୍ୟାଚିଂ ରେ ବନା ହେଇଛେ। ଇଟା ଆଁଚଲ, ତାର ବ୍ଲାଉଜ ୱାର୍କ। 9400 ଟଙ୍କା ଆସବା। 400। ହଁ। ଠିକ୍ ଅଛି। ପୁରାପୁରି ହୋଲସେଲ ପ୍ରାଇସ୍। ଏନ୍ତା ଆଇଟମ ମାନେ କେନ୍ସି ଜାଗାରେ ନାଇଁ ଦେଖିଥିବେ, ଆର୍ ଯେନ୍ ଜାଗାରେ ବି ଦେଖିଥିବେ, ବହୁତ ରେଟ୍ ଥିବା। ହଁ। 10,000 ଉପର କେ ଥିବା ସବୁ ରେଟ୍ ମାନେ। ଠିକ୍ କହୁଛନ୍, ଠିକ୍ କହୁଛନ୍। ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ମାନେ ସ୍କ୍ରିନଶଟ ନେଇକରି ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପ୍ କଲେ ମୁଇଁ ଆଉ ଥରେ ଫଟୋ ଦେଇଦେମି, ଆଉ ରେଞ୍ଜ ବି ଯେନ୍ଟା ବୁଝି ନାଇଁ ପାରବେ ବେଲେ ବି ବତେଇଦେମି। ଇଟା 7200 ରେ ଆସବା ଦେଖୁନ୍, ସିଙ୍ଗଲ ବର୍ଡର ରେ ସପ୍ଟା ପର୍ ବି ଅଛେ। ବହୁତ ବଢ଼ିଆ ବିସ୍କିଟ କଲର, ଇଟା ନୂଆ କଲର ବନା ହେଇଛେ ଦେଖୁନ୍, ପୁରାପୁରି ନୂଆ କଲର, ବହୁତ ବଢ଼ିଆ ଲାଗବା। ଇଟା ମିଲନ ସପ୍ଟା ଉପରେ ଅଛେ ଦେଖୁନ୍, ଡବଲ ସପ୍ଟା ଅଛେ। ଚଉଡ଼ା ବର୍ଡର ବି ଅଛେ, ମାଛ ବର୍ଡର ବି ଅଛେ, ମିଲନ ବି ଅଛେ। ଇଟା କେତେ ପଡବା? ଇଟା 7600 ଟଙ୍କା ଆସବା। 7600। ହଁ। ଆର୍ ସବୁଥି ବ୍ଲାଉଜ ପିସ୍ ମାନେ ବାହାରି ଯିବା। ଆଉ ଯେନ୍ଟା ନାଇଁ ବାହାରବା ବେଲେ ମୁଇଁ ବତେଇଦେମି। ଇଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡର ରେ ସପ୍ଟା ପର୍ ହେଇକିରି। ବଢ଼ିଆ ଲାଗୁଛେ। 7500 ଟଙ୍କାରେ ଆସବା। ଆଁଚଲ ଦେଖୁନ୍, ବହୁତ ବଡ଼ ଆଁଚଲ ଦେଖୁନ୍। ବହୁତ ସୁନ୍ଦର ଲାଗବା। 7500। 7500। ବଢ଼ିଆ ଅଛେ। ଇଟା ଗୁଟେ ନ୍ୟୁ କଲେକ୍ସନ ଦେଖୁନ୍, ଆଉ ତାର କଲର କମ୍ବିନେସନ ବହୁତ ବଢ଼ିଆ ହେଇଛେ। ପୁରା ନ୍ୟୁ କଲେକ୍ସନ ଅଛେ ଦେଖୁନ୍। ଇଟା କେତେ ପଡବା? ଇଟା 8000 ଟଙ୍କା ଆସବା। 8000। ତାର ଆଁଚଲ ଦେଖୁନ୍, ବହୁତ ବଢ଼ିଆ ଲାଗବା। ବଢ଼ିଆ ଲାଗୁଛେ। ବହୁତ ସୁନ୍ଦର ଲାଗବା ତାର କଲର କମ୍ବିନେସନ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ। 8000 ଟଙ୍କା ଆସବା। 8000 ପଡବା? ହଁ, 8000 ପଡବା। ତ ଆମେ ଦେଖୁଛୁ ଏଇଟା ଗଣେଶ ହ୍ୟାଣ୍ଡଲୁମ୍, ଯେନ୍ଟା କି ଆମର ସାକ୍ଷୀପଡ଼ା। ସାକ୍ଷୀପଡ଼ା କୁରେଟୁଲା ନା? ହଁ, ବ୍ୟାଙ୍କ କଲୋନୀ କୁରେଟୁଲା। ଆଚ୍ଛା, ଆଚ୍ଛା। ମତେ ସବୁନୁ ତାଙ୍କର ଶାଢ଼ୀ କଲେକ୍ସନ ବହୁତ ବଢ଼ିଆ ଲାଗ୍ସି। ତାଙ୍କର ନ୍ୟୁ କଲେକ୍ସନ ମାନେ ରଖସନ୍। ପୁରା ନ୍ୟୁ କଲେକ୍ସନ ଦେଖୁନ୍। ଚକ୍ର ଅଛେ, ଆଉ ତାର ଆଁଚଲ ଦେଖୁନ୍, ପୁରା ନ୍ୟୁ। ବଢ଼ିଆ। ପୁରା ନ୍ୟୁ ଅଛେ, ପୁରା ପାଟ ଭଳିଆ ଚମକୁଛେ। ଦେଖୁନ୍। ଏ ପାଟ ଗୁଟେ ପିନ୍ଧିଛେ ମେଜା ଲାଗବା। ହଁ, ନାଇଁ? ପୁରାପୁରି ପାଟ ବାଗିର୍ ଲାଗବା। ଇଟାର ରେଟ୍ ଟା ହଉଛେ 8800 ଟଙ୍କା। ସବଟା ଅଛେ। ତାର ଆଁଚଲ ଦେଖୁନ୍, ବହୁତ ବଢ଼ିଆ ଲାଗବା। ଇଟା ମାତ୍ର 7000 ଟଙ୍କା ଅଛେ। 7000? ହଁ, 7500। ପଡ଼ବା 7000 ଟଙ୍କା। ଇଟା ବି ଗୁଟେ ଦେଖୁନ୍, 7000 ଟଙ୍କାରେ ଆସବା। ଇଟା ଗୁଟେ ନ୍ୟୁ କଲର୍ ଅଛେ। ପ୍ୟାରଟ ଗ୍ରୀନ ରେ ବ୍ଲାକ୍ ଅଛେ, ପ୍ୟାରଟ ଗ୍ରୀନ ଅଛେ। ଆଚ୍ଛା। ବୋଇତ ଡିଜାଇନ ଅଛେ। ପ୍ୟାରଟ ଗ୍ରୀନ ନା? ହଁ, ପ୍ୟାରଟ ଗ୍ରୀନ ଅଛେ। ଦେଖୁନ୍, ବୋଇତ ଡିଜାଇନ ଅଛେ। ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗବା। ମାତ୍ର 7000 ଟଙ୍କା ଆସବା। 7000 ପଡ଼ବା ନା? ହଁ, 7000 ପଡ଼ବା। ଆଚ୍ଛା। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ମାନେ ହ୍ୱାଟ୍ସଆପ ରେ ପଠେଇଦେଲେ ଆପଣ ମାନେ। ଇଟା ବଡି ମିଲନ ଅଛେ, ବଡି ସାରା ମିଲନ ସବଟା ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗବା। ତାର ଆଁଚଲ ଦେଖୁନ୍, ବହୁତ ସୁନ୍ଦର ଅଛେ। ଇଟାର ବ୍ଲାଉଜ ପିସ୍ ନାଇନ, ଆର୍ ସେ ପ୍ୟାରଟ ଗ୍ରୀନ ର ବି ବ୍ଲାଉଜ ପିସ୍ ନାଇନ। ଇଥିର ବି ବ୍ଲାଉଜ ପିସ୍ ନାଇନ, ହଁ। ଇଟା 6600 ଟଙ୍କା ଆସବା। 6600। ହଁ। ଇଟା ବି ବ୍ଲାଉଜ ପିସ୍ ନାଇନ। ଦେଖୁନ୍, ମିଲନ ସବଟାରେ କାଏଁକି ନାଇଁ ଥାଏ ବ୍ଲାଉଜ ପିସ୍, ଆଉ କେତେଟାରେ ଥିସି ବି। ଆଚ୍ଛା। ଦେଖୁନ୍, ଏନିମଲ ଡିଜାଇନ ରେ ଅଛେ, ଦେଖୁନ୍, ହରିଣ ମାନେ ଅଛନ୍। ବହୁତ ସୁନ୍ଦର ଲାଗବା, କଫି ଅଛେ। ଆଞ୍ଚଲଟା କଫି କଲର ଅଛି। ହଁ, କଫି କଲର ଅଛେ। ଇଟା ବି 7500 ଟଙ୍କା ଆସବା। 7500। ଇଟା ଦେଖୁନ୍, ନର୍ତ୍ତକୀ ଡିଜାଇନ। ବହୁତ ପୁରୁଣା ଡିଜାଇନ, ପୁରୁଣା ହେଲେ ବି ଇଟା ଟ୍ରେଡିସନାଲ ଏ, ସବୁବେଲେ ଚଲୁଛେ। ନର୍ତ୍ତକୀ ଡିଜାଇନ, ବକ୍ସ ପ୍ୟାଟର୍ନ। ଆମର ସମ୍ବଲପୁରୀ ତ ପୁରୁଣା ହେ। ହଁ। ଆମେ ସେଟା ପୁରୁଣା କହିପାରମା କେଁ? ଚଲୁଛେ। ଇଟାର ରେଟ୍ ଟା ହଉଛେ ମାତ୍ର 7000 ଟଙ୍କା। 7000 ନା? ହଁ। ଆଚ୍ଛା। ଇଟା ଗୁଟେ ବି ଦେଖୁନ୍, ବଡି ମିଲନ ଅଛେ। ଇଟା ସେ 45 କୁଠି ଅଛେ, ପାଟରେ ଯେନ୍ଟା କି ଆଏସି, ଇଟା କଟନ ରେ ବି ଅଛେ। 45 କୁଠି। ଇଟା କେତେ ପଡ଼ବା? ମାତ୍ର 7500 ଟଙ୍କା ଆସବା। 7500। ହଁ। ବହୁତ ବଢ଼ିଆ ଲାଗବା। ଇଟା ବି 7500 ଟଙ୍କା ଆସବା। ବଡି ମିଲନ। ଇଟା ମାନେ ମିଲନ ସବଟା ଯେତେଟା ଦେଖିଛେଁ, ଇଟା ବ୍ଲାଉଜ ପିସ୍ ନାଇନ। ଦେଖୁନ୍ ତାର ଆଞ୍ଚଲ। ଇଟା ବି 7500 ଟଙ୍କା ଆସବା। 7500। ହଁ। ଇଟା ତାର ବ୍ଲାଉଜ ୱାର୍କ, ବ୍ଲାଉଜ ଅଛେ, ବ୍ଲାଉଜ ପିସ୍। ବାକି ଇଟା 10,800 ଟଙ୍କା ଆସବା। ଦେଖୁନ୍, ବଡିରେ, ଇ ଧଡ଼ିରେ ଡବଲ ବର୍ଡର ଅଛେ, ମାଛ ବର୍ଡର ଅଛେ, ମିଲନ ଅଛେ। ତାର ବାଦରେ ବଡିରେ ବି ମିଲନ ଅଛେ। ଇଟା କେତେ ପଡ଼ବା? 10,000? 10,800 ଟଙ୍କା ଆସବା। 800। ଦେଖୁନ୍, ବହୁତ ସୁନ୍ଦର ଲାଗବା। ପୁରାପୁରି ନ୍ୟୁ କଲେକ୍ସନ ଇଟା। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ବହୁତ ସାରା ୱାର୍କ ହେଇଛେ ଆଞ୍ଚଲ। ହଁ। ଇଟାର ବ୍ଲାଉଜ ପିସ୍ ଅଛେ କି ଟିକେ ଦେଖିଦେମା ଖାଲି। ଅଛେ ନା? ଦେଖି ଦଉଛେ, ଦେଖିଦେମା। ବ୍ଲାଉଜ ପିସ୍ ମିଲିଯିବା। ଆଚ୍ଛା। 10,800 ଟଙ୍କା ଆସବା। 10,800। ହଁ। ଦେଖୁନ୍, ବହୁତ ବଢ଼ିଆ ଲାଗବା, ବହୁତ ସୁନ୍ଦର ଲାଗବା। ସୁନ୍ଦର ହିଁ ଲାଗୁଛେ କିନ୍ତୁ। ଇଟା 8400ରେ ଆସବା, ରାମା ଗ୍ରୀନ। ସବଟା ଡିଜାଇନରେ ଅଛେ। ସବଟା ଡିଜାଇନ, ଦୁହି ଫାଲେ ସବଟା ଅଛେ, ଡବଲ ବର୍ଡର ବି ଅଛେ। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ନୂଆ ଅଛେ। ଗଛ ଡିଜାଇନ ଅଛେ ଦେଖୁନ୍, ଗଛ ପ୍ୟାଟର୍ନ ଅଛେ ଆଞ୍ଚଲଟା। ବଢ଼ିଆ ଲାଗୁଛେ। ହଁ, ଗଛ ଅଛେ, ଘର ଅଛେ। ବହୁତ ସୁନ୍ଦର ଲାଗବା। ଇଟାର ବ୍ଲାଉଜ ପିସ୍ ଅଛେ, 8400 ଟଙ୍କା ଆସବା। ଇଟାର ବ୍ଲାଉଜ ପିସ୍ ବି ମିଲିଯିବା। 8800 ନା? 400। 400। ହଁ। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗବା। ଇ ବି ବ୍ଲାଉଜ ପିସ୍ ମିଲିଯିବା। 7700 ଟଙ୍କା, ମାତ୍ର 7700 ଦେଖୁନ୍। ଶାଢ଼ୀର କଲରଟା ବହୁତ ବଢ଼ିଆ। ବହୁତ ସୁନ୍ଦର ଲାଗବା। ନ୍ୟୁ କଲେକ୍ସନ ଅଛି। ଇଟା ଛୋଟା ବର୍ଡର ବାଲା। ଦେଖୁନ୍। ତାର ଆଞ୍ଚଲ। ଏଟା କେତେ ପଡ଼ବା? ଏଟା 8200 ଟଙ୍କା ଆସବା। 8200। ଦେଖୁନ୍, ପୁରାପୁରି ନ୍ୟୁ ପ୍ୟାଟର୍ନ। ବଢ଼ିଆ ଲାଗୁଛେ। ଇଟା 8400 ଟଙ୍କା ଆସବା। ଦେଖୁନ୍, କଲର କମ୍ବିନେସନ ବହୁତ ସୁନ୍ଦର ଲାଗୁଛେ। କଫି ବର୍ଡର ଅଛେ, ଆଉ ବଡିଟା ଯେ ରାମା ଗ୍ରୀନ ଅଛେ, ଲାଇଟ ରାମା ଗ୍ରୀନ ଅଛେ। ଇଟା ଗୁଟେ ନ୍ୟୁ କଲର ହେ, ପୁରାପୁରି ବହୁତ ବଢିଆ ଲାଗବା। ଆଞ୍ଚଲ ବି ବହୁତ ସୁନ୍ଦର ଲାଗୁଛେ। ବହୁତ ସୁନ୍ଦର ଲାଗବା। ଦେଖୁନ୍, ମାତ୍ର 8400 ଟଙ୍କା ଆସବା। ଶାଢ଼ୀ ତ ବହୁତ ସାଇନିଂ ହଉଛେ ପୁରା। ପୁରା ବହୁତ ସାଇନିଂ ବାଲା। ତାର ଇଟା ଗୁଟେ କଲର ଅଛେ। ଦେଖୁନ୍, ଡିଜାଇନ ଟିକେ ଟିକେ ଅଲଗା ହେଲେ ବି ସବଟାଟା ସମାନ ଅଛେ। ଇ ବି 8400 ଟଙ୍କାରେ ଆସବା। ଦେଖୁନ୍, ତାର ଆଞ୍ଚଲ। ଇଟା ମାନକୁ ସବୁ ବ୍ଲାଉଜ ପିସ୍ ଆସିଯିବା। ଇଟା ବି 8400 ଟଙ୍କା ଆସବା। 8400 ନା? 400 ଟଙ୍କା। ଇଟା 8000 ଟଙ୍କା ଆସବା। ରାମା ଗ୍ରୀନରେ ଦେଖୁନ୍, ସିଙ୍ଗଲ ବର୍ଡର ଅଛେ, ଇ ସବଟା ଅଛେ। ଡବଲ ବର୍ଡର, ଛଅଟା ବର୍ଡର ବାଲା। ମାତ୍ର 8000 ଟଙ୍କା ଆସବା। ତାର ଆଞ୍ଚଲ ଦେଖୁନ୍, ବଡି ଦେଖୁନ୍, ମାତ୍ର 8000 ଟଙ୍କା ଆସବା। ବହୁତ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖୁନ୍, ନ୍ୟୁ ପ୍ୟାଟର୍ନ ଅଛେ, ମାଛ ଡିଜାଇନ। ପୁରା ଡିଜାଇନ। ହଁ, ମାଛ ଡିଜାଇନ। ବର୍ଡର ମାଛ ଅଛେ କି ବଡି ବି ମାଛ ଡିଜାଇନ ଅଛେ, ସବଟା ବି ମାଛରେ ବନା ହେଇଛେ ଦେଖୁନ୍। ହଁ। ବହୁତ ସୁନ୍ଦର ଲାଗବା, ବହୁତ ସୁନ୍ଦର ଲାଗବା ଇଟା। ଇଟାର ପ୍ରାଇସଟା କେତେ ପଡୁଛେ? ଇଟାର ପ୍ରାଇସଟା ହଉଛେ 8300 ଟଙ୍କା ଆସବା। 8000। ତାର ଆଞ୍ଚଲ ଆଉ ତାର ବଡି ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ମିଲିଯିବା। ମାତ୍ର 8300 ଟଙ୍କା ଆସବା। 8300। ହଁ। ଇଟା ଗୁଟେ 8000 ଟଙ୍କା ଦେଖୁନ୍। ଛଅଟା ବର୍ଡର ବାଲା, ପାଞ୍ଚଟା ବର୍ଡର। ଆଚ୍ଛା। ପାଞ୍ଚଟା ବର୍ଡର ବାଲା। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗବା। ବହୁତ ସୁନ୍ଦର ଲାଗୁଛେ। ଯଦି ଆପଣମାନେ ସମ୍ବଲପୁରରୁ ଭିଡିଓ ଦେଖୁଛନ୍ ବେଲେ ଆପଣମାନେ ଘରକେ ଆସିକରି ଘରକେ ଆସିକି ନେଲେ ବହୁତ ସୁବିଧା ହେବା, କାହିଁକି ନା ଆଉର କେତେଟା ଭେରାଇଟି ଦେଖେଇ ହେବା। ଏଟା ମାତ୍ର 8000 ଟଙ୍କା ଆସବା। ଏଟା 8000 ବଏଲ ନା? ହଁ। ଏଟା ଗୁଟେ ଦେଖୁନ୍, ହଳଦୀ ହୁଲଦାରେ ପିନ୍ଧବାର୍ ଲାଗି ବହୁତ ବଢିଆ ହେବା। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ମିଲନ ସବଟା ହେଇଛେ। ବଡି ତାର ହଳଦୀ ଅଛେ। ଏଟା ବି ହେନ୍ତା ପାଖାପାଖି ଆସିଯିବା ତାର ରେଟଟା। ଆଚ୍ଛା। ଏଟା ଗୁଟେ ଦେଖୁନ୍, ପୁରାପୁରି ନ୍ୟୁ କଲେକ୍ସନ। ଆଉ ଇଟା ହଉଛେ ରଥ ମାନେ ଅଛେ। ଆଉ ଇଟା ଆମର ଚକ୍ର, ନୀଳ ଚକ୍ର ଡିଜାଇନରେ ପ୍ୟାଟର୍ନରେ ବନା ହେଇଛେ। ଇଟା ପାଟରେ ବନା ହେଇଛେ। ଇଟା କଟନରେ ଆମେ ବନେଇଛୁ। ଇଟା 10,700 ଟଙ୍କା ଆସବା ତାର ରେଟ୍। 10,700। 700 ଟଙ୍କା ଆସବା। ଦେଖୁନ୍, ପୁରାପୁରି ନ୍ୟୁ କଲେକ୍ସନ। ଇଟାର ବ୍ଲାଉଜ ପିସ୍ ବି ଆସିଯିବା। ଗୋଟେ ନ୍ୟୁ ପ୍ୟାଟର୍ନ। ତିନିଟା ସବଟାରେ ହେଇଛେ ରାମା ଗ୍ରୀନରେ। ଦେଖୁନ୍ ତାର ଆଞ୍ଚଲ। ମୟୂର ହେଇଛେ, ବହୁତ ବଡ ମୟୂରଟେ ଅଛେ। ଜଗନ୍ନାଥ କଲୋନୀ କେତେ ଦୂର ପଡସି ଘରଟା? ପାଖଟା ହେ, ଜଗନ୍ନାଥ କଲୋନୀ ବାଟେ ପୁରା ପାଖ ପଡବା। ଆମର ଯେନ୍ ଓଭର ବ୍ରିଜ ଅଛେ ରେଲୱେର ଯେନ୍, ହଁ। ସେ ଓଭର ବ୍ରିଜ ଡେଗଲା ପରେ ଟିକେ 50 ମିଟର, 200 ମିଟର ନାଇଁ, 50 ମିଟର ଆସଲା ପରେ ଆମର ଘର ଆସିଯିବା, ହଁ। ଇଟା 7600 ଟଙ୍କା ଆସବା। 7600? ହଁ। ବଢିଆ। ହେଟା ଡେଗଲା ପରେ ବି ମତେ ଯେ କଲ୍ କରବା ବେଲେ ବି ବତେଇଦେମି। ହଁ। ପାଖଟା ହିଁ। ଇଟା ଗୁଟେ ଦେଖୁନ୍, ନ୍ୟୁ କଲର ଅଛେ। ଇ ଡିଜାଇନ ଦେଖା ହେଇଥିଲା, ଇ ପ୍ୟାଟର୍ନ, ବାକି କଲର ତାର ଅଲଗା ଅଛେ। ଇଟା ବି 8000 ଟଙ୍କା ଆସବା। ଦେଖୁନ୍, ବହୁତ ସୁନ୍ଦର ଲାଗବା ଦେଖୁନ୍। ପୁରା ସାଇନିଂ ବାଲା, ପୁରା ପାଟ ବାଗି ଲାଗୁଛେ। ତାର ବର୍ଡର ବି ନୂଆ ଡିଜାଇନରେ ବନା ହେଇଛେ। ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗବା। ଇଟା ଗୁଟେ ଦେଖୁନ୍, ପୁରା ନ୍ୟୁ କଲେକ୍ସନ ସବୁ। 9700 ଟଙ୍କା ଆସବା। ଦେଖୁନ୍, ତିନିଟା ସପ୍ଟାରେ। ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗବା। ତାର ଆଁଚଲ ମାତ୍ର 9700 ଟଙ୍କା ଆସବା। 9700। ହଁ, ଦେଖୁନ୍, ଏଟା ବି ଛଅ ବର୍ଡର ଅଛି। ଏଟା ବି 8000 ଟଙ୍କା ଆସବା। ଲହରିଆ ସପ୍ଟା ଅଛି। ଦେଖୁନ୍, ଇତାର କଲର ଅପସନ୍ ମାନେ ବି ଅଛି ଆମର୍ ପାଖେ। ଯେନ୍ ମାନେ ଅଲଗା କଲର ବି ନେବେ ବେଲେ ବି ଦେଇ ହେବା। ଘରକେ ଆସଲେ ବି ହେବା, ଫଟୋ ବି ଯେନ୍ ମାନେ ମାଗବେ, ଇ ଡିଜାଇନ ପଠେଇକିରି ମତେ ଆର୍ କେନ୍ କଲର ଅଛି ବୋଲବେ ବେଲେ, ଆଚ୍ଛା, ଦେଇ ହେବା। ମାତ୍ର 8000 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଲାଗବା। 8000 ପଡୁଛି ଏଟା। ଆଉ ଡବଲ ବର୍ଡର ତ ଜାଣିଥିବେ ସମସ୍ତେ, ସବୁ ଆଡୁ କିଣୁଥିବେ, 6000 ଲେଖାନ୍ ଆସବା ସବୁ। ଯେନ୍ କଲର ନେବେ ବି 6000 ଟଙ୍କା ଲେଖାନ୍। ଆର୍ ସବୁ ମୁଇଁ ଦୁଇ ଚାରିଟା ଦେଖେଇ ଦଉଛେଁ। ସବୁ କଲର ର ମିଲବା, ସବୁ ଭେରାଇଟି ମିଲବା, ଗଦା ଗଦା ଅଛେ ଆମର ପାଖେ ଦେଖୁନ୍। ସବୁ ଡବଲ ବର୍ଡର, ପ୍ଲେନ ବର୍ଡର ସବୁ ମିଶିକିରି ଅଛେ। ଏଇଟା 6000 ଲେଖାନ୍ ଆସବା। ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ଆସିଯିବା। 6000 ଲେଖା ପଡବା ନା? ମାତ୍ର 6000 ଟଙ୍କା। ଇତାର ସବୁ କଲର ଆସବା। ଦେଖୁନ୍ ଆଉ ଗୋଟେ, ଏଇଟା ଗୋଟେ କପର ସଲଫେଟ କଲର ଅଛେ। ଇଏ ବି 6000 ଟଙ୍କା ଆସବା ଦେଖୁନ୍। ଆଚ୍ଛା। ଇଏ ବି 6000 ଆସବା। ଦେଖୁନ୍ ଆମର ପାଖେ କମ୍ ରେଞ୍ଜ ର ବି ଅଛେ, 2000, 2100 ଲେଖାନ୍ ଆସବା ଏଇଟା। ଦେଖୁନ୍, ଏଇଟା 2000 ଆସବା। ଆଉ ଏଇଟା 2500 ବାଲା ବି ଅଛେ। 2500 ର ବି ବହୁତଟେ ଭେରାଇଟି ଅଛେ। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବାଲାଟା 2500। ସବୁ କମ୍ 4000, 2000, 3000 ସବୁ ଭେରାଇଟିର ଅଛେ। ଆଚ୍ଛା। ଗୋଟେ ଗୋଟେ ଦେଖେଇ ଦିଅ। ଦେଖୁନ୍, ଏଇଟା 4500 ଟଙ୍କା ଆସବା। ଏଇଟା ଗୋଟେ, ହଁ, ଏଇଟା ଗୋଟେ 3600 ଆସବା। ସବୁ ଭେରାଇଟିର ଅଛେ ଆମର ପାଖେ। ଆଚ୍ଛା। ଏଇଟା ବି ଗୋଟେ 4600 ରେ ଆସବା। ଦେଖୁନ୍। 4600 ନା? ହଁ, ସବୁ ଭେରାଇଟିର ଅଛେ। ଆଉ ବି ଘରେ ଅଛେ, ଗଦା ଗଦା ସେ, ଆପଣଙ୍କର ପଛ ଫାଲେ ବି ଅଛେ, ଦେଖୁନ୍, କ୍ୟାମେରା ଦେଖେଇ ଦଉନ୍। ସବୁ ଭେରାଇଟିର ଅଛେ, ଯେନ୍ଟା ଚାହିଁବେ ବି ନେଇ ପାରବେ। ଠିକ୍ ଅଛି।